ଜୁହାର। କଳିଙ୍ଗ ତିହାରକେ ସ୍ୱାଗତ। ଦେଖୁନ୍, ଆଜି ଆମେ ଆସିଛୁ ବଲାଙ୍ଗୀର ଜିଲ୍ଲା ପାଟଣାଗଡ଼ ବ୍ଲକର ମଣ୍ଡମୋହଲ ପଞ୍ଚାୟତର ମନେଇପାଦ ଗୁମ୍ଫା, ଯେନ କି ଭଗବାନ କୃଷ୍ଣ ଅଛନ୍ ବୋଲି ଭବା ଯାଏସି। ଇନ ବିଭିନ୍ନ ସମୟରେ କୃଷ୍ଣ ମହାପ୍ରଭୁଙ୍କର ଯେନ୍ଟା ବଂଶୀ ସ୍ୱନ ବି ଶୁଭ୍ସି, ଆରୁ ଭିତରକେ ଗଲେ ଇନ 11ଟା ଗୁମ୍ଫା ଅଛେ, ସେନ ବିଭିନ୍ନ ସମୟରେ ଖୋଲତାଲ ବି ଶୁଭ୍ସି ବୋଲି ଲୋକଙ୍କର ଗୋଟେ ବିଶ୍ୱାସ ଅଛେ, ଆର୍ ଲୋକ୍ ବିଭିନ୍ନ ସମୟରେ ଦେଖିଛନ୍ ବୋଲି ବି କହୁଛନ୍। ଆସୁନ୍, ଆମର ସାଙ୍ଗେ ଅଞ୍ଚଳର ଜଣେ ବାବା ଅଛନ୍, ତାଙ୍କୁ ପଚରାମା ଯେ ଇନ କାଣା ବିଶେଷତ୍ୱ ରହିଛେ। ଆଜ୍ଞା, ଇଟା ଗୋଟେ ଗୁମ୍ଫା ଅଛେ, ଲୋକ ଆସୁଛନ୍, ଆଜି ଗିରି ଗୋବର୍ଦ୍ଧନ ପୂଜା ହଉଛେ, ଇତାର ବିଶେଷତ୍ୱ କାଣା ଅଛେ ଆଜ୍ଞା? ଇଟା ସନୁ ବାବା, ଆର୍ ମନେପାଦ ମୋର୍ ଘର୍, ଇଟା ମୁଡମୋହଲ ପଞ୍ଚାୟତର ଗୁମ୍ଫା, ଆର୍ ମନେପାଦର ବି ଗୁମ୍ଫା। ଇଟା ଆମର୍ ଯେ କି ଗୁରୁ ଥିଲେ, ସେ ହଉଛନ୍ ବନମାଲି ବରିହା, ତାଙ୍କର୍ ଚାଲା ହଉଛେ ମୁଇଁ, ସନୁ ବରିହା, ଆମର୍ ଚାଲା ହଉଛେ ବିରଞ୍ଚି ବାବୁ। ଆରୁ ଇନେ ଏନ୍ତା ଗୁଟେ ଜିନିଷଟେ ଅଛେ ଯେ ଇନ ଗୁମ୍ଫାରେ ଭଗବାନ ରହେଲା ଭଲିଆ କୃଷ୍ଣଙ୍କର ବଂଶୀ ସଣ ବାଜୁଛେ ଭିତରକେ ସମଲେ, ଆଉ ଇଆଡ଼େ ଲକ୍ଷ୍ମଣଙ୍କର ବି ଗଲା ଶବ୍ଦ ମିଲୁଛେ, ଇଆଡ଼େ ରାମଙ୍କର ବି ଶବ୍ଦ ମିଲୁଛେ, ଇଆଡ଼େ ହନୁମାନଙ୍କର ଶବ୍ଦ ମିଲୁଛେ, ଆରୁ ଇଆଡ଼େ ଶିବ ମନ୍ଦିର ବି ଅଛେ, ଆଉ ତାର୍ ସଙ୍ଗେ ସଙ୍ଗେ ଡଙ୍ଗର ବି ତାକର୍ ପୂଜା ହଉଛେ, ଡଙ୍ଗର ମହାରାଜଙ୍କର ପୂଜା ବି ହଉଛେ। ଯେନ୍ ଗୁମ୍ଫା ଅଛେ, ଗୁମ୍ଫା ଭିତରେ ବିଭିନ୍ନ ଦେବାଦେବୀଙ୍କର ପୂଜା ହଉଥିବା ବେଳେ ଆମର୍ ସାଙ୍ଗେ ଆର୍ ଜଣେ ଆଜ୍ଞା ଅଛନ୍, ଯେ କି ଇ ବିଷୟରେ ଅଧିକା ଜାନିଛନ୍, ପଚରାମା। ଆଜ୍ଞା, ଆପଣ ତ ଇନ ଜାନିଛନ୍, କେନ୍ତା କାଣା ଅଛେ ଆଜ୍ଞା, ଇନ କେନ୍ତା କାଣା ସୁବିଧା ଅସୁବିଧା ଅଛେ? ଇନର୍ ସୁବିଧା ଅସୁବିଧା ଆଜ୍ଞା, ଜନସମାଜର ଲାଗି ଆସବାର୍ ଯିବାର୍ ରାସ୍ତା ଟିକେ ସଂକୋଚ ହଉଛେ। ତାର୍ମାନେ ପାଣି କାଞ୍ଜିର ଯେନ୍ ଭକ୍ତମାନେ ଭିତରକେ ଆସନ୍, ଟିକେ ପିଇବାର୍ ଲାଗି ଅସୁବିଧା ହେସି। ଆରୁ ରାସ୍ତା ଫାସ୍ତାଟା ଟିକେ ହେଲେ ସବୁଠୁ ସୁବିଧା ହେତା। ଲାଇନ୍ ଫାଇନ୍ ବି ନାଇଁନ, ଲାଇନ୍ ଫାଇନ୍ ଦେବେ ବୋଲି ତ ଏନ୍ତା ସବୁ କଷ୍ଟ ନେଇକରି ଆମେ ଗୁଟେ ଦିନ ଖାଲି ପୂଜା କରୁଛୁଁ ସେନ, ଗିରି ଗୋବର୍ଦ୍ଧନ ପୂଜା। ନାଇଁ ହେଲେ ଆରୁ ସବୁଦିନ ଆସେ ଯିବାର୍ ଲାଗି ରାସ୍ତା କଷ୍ଟକର ଆଜ୍ଞା, ସେଦିନ ଲାଗି ଗୁଟେ ଦିନ ଗିରି ଗୋବର୍ଦ୍ଧନ ପୂଜା ହଉଛେ, ନାଇଁ ହେଲେ 4 ଦିନରୁ ହେବାର୍ କଥା। ସବୁ ସୁବିଧା ହେଲା ଆମେ 4 ଦିନରୁ ବି ସବୁ ପୂଜା ଭଗବାନଙ୍କର କରିପାରମୁ, ଏଇଟା ଆମର ଆଶା। ଆରୁ ସେଦିନ ଲାଗି ଜନସମାଜକେ ବି ଆମେ ପାଏନ୍ କାଞ୍ଜିର ଲାଗି ଜନସମାଜକେ କାର୍ଡ଼ ଫାର୍ଡ଼କେ ଏନ୍ତା ସବୁ ଆଡ଼କେ ଭକ୍ତମାନଙ୍କୁ ନେଇ ପ୍ରଚାର କରିପାରବାର୍ ଆଜ୍ଞା, ଏଇଟା ଲୋକାଲ୍ ହିସାବେ ସବୁ ଚଲୁଛେ। ଇନ କିଛି ଭକ୍ତ ବି ଅଛନ୍, ତାଙ୍କୁ ପଚରାମା କେନ୍ତା କାଣା ଏଇଟା ଆପଣ ଆସୁଛନ୍ ଦେଖି, କେନ୍ତା କଷ୍ଟ ହଉଛେ, କେନ୍ତା କାଣା ଭଗବାନକେ ଦର୍ଶନ କଲେ କେଁ? ହଁ, ଦର୍ଶନ କନୁ, ଆରୁ ଇଟା ପାହାଡ଼ ଚଘଲୁ, ଦର୍ଶନ କନୁ, ଆରୁ ଇଟା ଫୁଲ୍ ପ୍ରସାଦ ଧଇଲୁ, ଯାଉଛୁଁ। ଆପଣଙ୍କୁ କେନ୍ତା ଲାଗୁଛେ ଆଜ୍ଞା? ଭଲ୍ ଲାଗୁଛେ। କେତେ ଦିନ କେ ବନେ ହେଲାନ ନା ଗୋ ବାବା ବୁଢ଼ା। ହଁ, 20 ବରଷ ହେଇଯିବାନ, ହେଲାନ, 20 ବରଷ ହେଲାନ, 20 ବରଷ। ଦେଖୁନ୍, ଇନ ଦୀର୍ଘ ଦିନ ଧରି ପୂଜା ହେଇ ଆସୁଥିବା ବେଳେ ଭକ୍ତଙ୍କ ସବୁଦିନେ ନି ହେଲେ ବି ଯେନ୍ ଆମର ଅଛେ ଗିରି ଗୋବର୍ଦ୍ଧନ ପୂଜା ଦିନେ, ସେଦିନେ କେତେ କେତେ ଭକ୍ତ ଇନ ଭିଡ଼ ହଉଛେ। ପାହାଡ଼ ଚଢ଼ାକେ ଲୋକ୍ ନି ଭାବବାର୍ ଯେ ଆମେ ଗୋଟେ କଷ୍ଟ କରମୁ ବୋଲି, ଭଗବାନଙ୍କୁ ଦର୍ଶନ କରମୁ ବୋଲି ଆସୁଛନ୍। ଆମର୍ ସାଙ୍ଗେ ଆର୍ ଜଣେ ଭକ୍ତ ଅଛନ୍, ଯେ କି ଆଜି ଦର୍ଶନ କରବାର୍ ଆସିଛନ୍। କାଣା କହେବେ ଆଜ୍ଞା? ଇ ଗିରି ଗୋବର୍ଦ୍ଧନ ପୂଜାକେ ଆସ୍ଲେ ଭଲ୍ ଲାଗୁଛେ। ଆଉ ଇନର୍ ରାସ୍ତାର ଟିକେ ସୁବିଧା ହେଲେ ବହୁତ ଭଲ୍ ଲାଗତା କି ପାଉଁଛ ଲାଗି ପାହାଡ଼ ଚଢ଼ବାର୍ ଲାଗି ବହୁତ ଦର୍ଶକମାନେ ହଇରାଣ ହଉଛନ୍, ଛୁଆମାନେ କି ଆସି ନି ପାରନ୍ ଛୁଆମାନେ ଧରିକିରି। ଯେନ୍ ମାନେ ପୁରା ଭଲ୍ କି ଯାହା ଯେନ୍ ବୁଢ଼ା ବୁଢ଼ୀ ଆମର ଯେନ୍ ଅଛନ୍, ଆସବାର୍ ଲାଗି ଚେଷ୍ଟା କଲେ ବି ଆସି ନି ପାରନ୍, ବହୁତ ଉପର ପାହାଡ଼ ଚଢ଼ବାର୍ କେ ଅଛେ। ହରିଶଙ୍କର, ନୃସିଂହ ଯେନ୍ତା ପର୍ଯ୍ୟଟକ ଇଟା ବି ଦିନେ ହେନ୍ତା ହେଲା କି ଆମେ ବହୁତ ଆଶା କରୁଛୁ କଳିଙ୍ଗ ଟିଭିକେ ଯେ ସେମାନେ ପ୍ରସାର କରୁନ୍ ଆଉ ଗଭର୍ନମେଣ୍ଟକେ ଜଣାଉନ୍ ଯେ ଇଟା ବି ଦିନେ ବହୁତ ଭଲ୍ସେ ପୂଜା ହଉ। ପୂଜା ତ ହଉଛେ, ଦିନେ ହଉଛେ ବର୍ଷକ ଥରେ, କାଣା କି ବହୁତ ପାହାଡ଼ ଉପରେ ଆସି ନି ପାରନ୍ ଲୋକ୍। ଆଉ ଟିକେ ଭଲ୍ କରି ହେବା, ଯଦି ଆମର ଯଦି ପାଉଁଛ୍ ଫାଉଁଛର କିଛି ସୁବିଧା କରବେ, ଏତ୍କି ଆମେ ଗଭର୍ନମେଣ୍ଟକେ ଅନୁରୋଧ କରୁଛୁଁ, ଏ ସୁବିଧା ଟିକେ କରୁନ୍। ଦେଖୁନ୍, ଲୋକ୍ କହେସନ୍ ଇନକେ ଆଏଲେ ମାନସିକ ବି ପୂରଣ ହେସି, ଆରୁ ବିଭିନ୍ନ ସମୟରେ ଲୋକ୍ ଆସି ମାନସିକ କରି କରି ବି ସେତାନୁ ଫଲ୍ ବି ପାଇଛନ୍। ଆରୁ ଆସୁନ୍ ପଚରାମା, ଆରୁ ବି ଅଛନ୍ ଯେନ୍ ମାନେ ଭକ୍ତମାନେ, ତାଙ୍କୁ ପଚରାମା, ସେମାନେ କାଣା କହୁଛନ୍, ଇନର୍ କାଣା ମହାତ୍ମା ଅଛେ, ଆରୁ ଇନକେ ଆସିଲେ କାଣା ହଉଛେ। ଆଜ୍ଞା, ଇନକେ ଲୋକ୍ ଆଇଲେ ମାନସିକ କରସନ୍, ପୂରଣ ହେସି ବୋଲି କହେସନ୍, କାଣା କହେବେ ଆଜ୍ଞା? ଇଟା ଯେନ୍କେ ଆଇଲେ ଇଟା ଇନ ସବୁ କରୁଛନ୍, ପୂଜା ପାଠ ସେନ ସବୁ ହଉଛେ, ସବୁ ଆଇଲେ ଲୋକମାନେ ଇଟା ହয়তো ଦର୍ଶନ କରୁଛନ୍, ସବୁ କରୁଛନ୍, ଆରୁ ଯଉଛନ୍। ଦେଖୁନ୍, ଇନକେ ସବୁବେଲେ ଲୋକ୍ ନି ଆସୁଥିବା ବେଲେ ଇ ଗିରି ଗୋବର୍ଦ୍ଧନ ପୂଜା ଦିନେ ଏକା ଆସୁଛନ୍ ଆର୍ ଦର୍ଶନ କରୁଛନ୍ ଯେ। ଆସୁନ୍, ଆଉ ଜଣେ ଅଛନ୍, ପଚରାମା ତାଙ୍କୁ। ଆଜ୍ଞା, ଇନକେ ଆସୁଛନ୍, ଲୋକ୍ କହେସନ୍ ମାନସିକ ପୂରଣ ହେସି। ଆପଣ କାଣା କହେବେ ଆଜ୍ଞା? ଇନର୍ ଯେନ୍ ଅଛନ୍, କୃଷ୍ଣ ମହାପୁରୁ ଅଛନ୍, ଆପଣ ହନୁମାନ ଅଛନ୍, ସମସ୍ତେ ଅଛନ୍, ଯେନ୍ଟା କି ମନବାଞ୍ଛା ପୂର୍ଣ୍ଣ ହେସି ବୋଲସନ୍। ଆପଣ କାଣା କେବେ ମାନସିକ କରିଥିଲେ, କାଣା ପାଇଛନ୍ କେଁ? ସବୁବେଲେ ଆମେ ଇନକେ ଆଉଛୁଁ, ଭଲ୍ ଲାଗୁଛେ। 20 ବର୍ଷ ହେଲାନ ଇନକେ ଆଉଛୁଁ ଆମେ, ଏନେ ଭଲ୍ ଲାଗୁଛେ ଆସବାର୍ ଲାଗି। ଆଉ ପାଟଣାଗଡ଼ ପାଖେ କେନ୍ତା ଜାଗା ନାଇଁ ନ, ଇ ଜାଗାଟା ଅଛେ, ଭଲ୍ ଲାଗୁଛେ ଇ ଜାଗାକେ ଆସବାର୍ ଲାଗି। ତାପରେ ନହେଲେ ସୁବିଧା ଟିକେ, ଲାଇଟ୍ ସୁବିଧା ନାଇଁ ନ ଇନ। ପାନି ସୁବିଧା ବି କିଛି ନାଇଁ ନ ଆସବାର୍ ଲାଗି, ଯିବାର ରାସ୍ତା ବି ନାଇଁ ନ ଆସବାର୍ ଯିବାର୍ ଲାଗି। ହେଲେ ଟିକେ ଭଲ୍ ଲାଗତା, ସରକାରକେ ଆମେ ଗୁହାରି କରୁଛୁଁ ଏଟା। ଲୋକ କହେସନ୍ ଇନ କୃଷ୍ଣ ମହାପୁରୁ ଅଛନ୍, ଇନ ମାନସିକ ପୂରଣ ହେସି, ଆପଣ କାଣା କହେବେ? ଇନ ହଉଛେ ସବୁ ଭଲ୍ ଲାଗୁଛେ, ଆଉଛନ୍ ସବୁବେଲେ ଆଉଛନ୍, 3 ଦିନ ହେଲାନ ସବୁବେଲେ। ପ୍ରତ୍ୟକ୍ଷ କୃଷ୍ଣ ମହାପୁରୁ ଅଛନ୍ ବୋଲି ଲୋକଙ୍କର ଭକ୍ତି ଆର୍ ବିଶ୍ୱାସ ଅଛେ, ସେଥିର୍ ଲାଗି ଏତେ ଉପର ପାହାଡ଼କେ ବି ଲୋକ୍ ଚଢ଼ିକରି ଆସିକରି ଦର୍ଶନ କରୁଛନ୍। ଇତାର୍ ଇ ଯେନ୍ ଅଛେ ଗିରି ଗୋବର୍ଦ୍ଧନ ଗୁମ୍ଫା ବୋଲଛନ୍, ମନେପାଦର ଗୁମ୍ଫା, ଇତାର୍ ଟିକେ ଉନ୍ନତି ହେବାର ଆବଶ୍ୟକତା ରହିଥିବା ବେଳେ ସରକାର ଇତାର୍ ପ୍ରତି ଧ୍ୟାନ ଦଉନ୍ ବୋଲି ଅଞ୍ଚଳବାସୀ ଦାବି କରିଛନ୍। ପାଟଣାଗଡ଼ ମଣ୍ଡମୋହଲ ପଞ୍ଚାୟତ ମନେପାଦ ଗୁମ୍ଫାରୁ ସୁଧାକର ଦାସ, କଳିଙ୍ଗ ତିହାର।